ଇ ଜନମଦିନଟା ବି ବର୍ଷେ ଥି ଥରେ ପଲେଇ ଆଇବା ଏଖେ ଘେ। ତାର 5-6 ବରଷ ଥି ଥରେ ଏଟା। ଧୁମଧାମ ଥି ବିହା ବାଗିର କରତୁ। ତାର ବୁଢ଼ା ମା ଜନ୍ମାବେ, ମୁଇଁ ପରେ ପଏସା ଖର୍ଚ୍ଚା କରମି। ତ ମୋର୍ ଜନମଦିନ ମୁଇଁ ନିହା ମନେ। ଇତାକେ ତ ମୁଇଁ ନି ଡାକବାର୍, ଇଏ କାଁ ହେଲା ହଉଛି? କେନ୍ତା ବୋ? ଉସରେ ଉସରେ ହଁ ମାରି ଦଉଛି, ଇଟା କାଏଁ ଟା? ଭଲ୍ ଅଛୁ? ହଁ, ଭଲ୍ ଅଛୁ। ଯେତେ ଆଁଟେ ହଲଉଛୁ ଯେ ତ ବହୁତ ଖୁସ୍ ଅଛୁ ଜନା ପଡୁଛେ। ହଁ, ଠିକ୍ ଅଛେ, ଛାଡ଼, ମୋର୍ ହେ କଥା ଜାନବାର୍ ବି ନିନ। ମୋର୍ ନୁ ପଏସା ନେଇଥିଲୁ, ସର୍ ଅଛେ? ହଁ, ଅଛେ। ମାଏଁ କି କେତେ ସୁନ୍ଦର ମୁଡ୍ ହଲେଇ ଦଉଛୁ। ଯେ ଶୁନ୍ ତ, ଏ ବା କିଛି ନି କହେଲେ ବି ହଁ ମାରୁଛେ ଇଟା। ଶୁନ୍, ତୁଇ ମୋର୍ ପଏସା ଲାଗିଥିଲୁ, ସର୍ ଅଛେ ତ? କହ ତ କେତେ ଟଙ୍କା ଯେ? ମାଇକିଟା ଖାଲି ତ ହୁକରେ ବସଲା ବବୁଆ। 5 ଟଙ୍କା ନେଇଥିଲୁ, 5 ଟଙ୍କା। ହଁ ଦେ ବହରା, ହେଟା ବହରା। ମୁଡ୍ ହଲାଲେ ନି ହେବ, ପଏସା କେତେ ଟେଙ୍ଗ ଟେଙ୍ଗ ଟେଟକା ବାଗିର କରୁଛେ। ବହରା ବସୁଛେ ମୁଇଁ ବି। ଉଠ୍, ଜଲଦି ଉଠ୍। ଏ ବୁଆ ଗୋ, ତୁଇ ବିପଦ ନେ ବଏଚ ଦେଇଥିଲୁ କାଏଁ? ହେତେ ବେଲୁ ଥି ବଇଥିଲି ବୋ, ଦେଖୁଛୁ ତ। ମୁଇଁ ଯେ କାଁ ଭାବୁଛେଁ, ବିଚରା ଉଷନା କେ ଖସର ହେତି ମରବୁ। ଜୁହାର ସେ ଲାଇନମ୍ୟାନ କେ। ବୋଲେ ଲାଇନ କେ କାଟଲୁ ରେ ବୁଆ। ଏନ୍ତା ନି। ଶୁନ୍, ଏଟା ଉଣାବୁ ନା ପଛେ। କହ। ମୋର୍ 5 ଟଙ୍କା ଲାଗିଥିଲୁ ସୋର୍ କର। ହଁ। ବେଶୀ ନି ଭାବ, ବରା ଦେ। 5 ଟଙ୍କା ଲାଗି ମରିଯିସୁ କାଁ ବୋ? ତୁଇ ନି ମରବାର ବେଲେ ଦେ ନା ୟାର। ଧର୍ ପଇସା। ବେସ୍।